ଦେ ନଦୀର ଚକା ପାଥର, ଆର୍ ବନ୍ଧର କଇଁ ଫୁଲ ଗୋ ନାଗର, ନାଗର ମୋର ନାଗର। ଆର୍ କହିଦେମି ନାଁଟା ମୋହର। ଇଟା କାର୍ ଲାଗି ଗାଇନି ଜାନିଛୁ? କାର୍ ଲାଗି? ଆଦେ, ମୋର ଦଦା ଲାଗି। ଆଗ ଉଲକିଟେ ହଉଛେଁ, ବିହା ହେଲନ? ନାଇଁ। ଆଁ? କିଏ ବନେଇଛେ ତମର ଯୁଡ଼ି ଗୋ, ପୁରା ଆକୁରେଟ ଗୋ? ମା ଗୋ, ମୁଇଁ ବଡ଼ କି ମାନେ ବଡ଼ କହ ତ? ପୁରା ଦୁଇଟା ସମାନଟା। ମୁଇଁ ବଡ଼ ମାମୁଁ ଗୋ। ଆର ସତ୍ୟ ଯୁଗେ ଇନ୍ଦୁବାଲି ନାମ ହେଇଥିଲା। ତ୍ରେତୟାରେ ସନୁ ସୀତା ଗୋ ଢୁଲିଆ ପିଲା। ଆର ସତ୍ୟ ଯୁଗେ ଇନ୍ଦୁବାଲି ନାମ ହେଇଥିଲା। ତ୍ରେତୟାରେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ଆର୍ ଦ୍ୱାପର ଯୁଗରେ ହେଲା ଦୂତୀ ନାମ ଆମର ଗୋ ନାଗର, ନାଗର ମୋର ନାଗର। କାଁ କଥା ହେଲା ରେ ପିଲା? କାଁ କଥା ହେଲା ରେ ପିଲା? ସେ ତ ଜାନି ନାଇଁ ହେଲା। ଏ ମତେ ଦୂତୀ ବୋଲି ନିଶା ରାତି ମାକେ ଡାକୁଥିଲା। ମୋର ନାଁ କାଁ ପଚରୁଛ ଯେ, ଇନର କାଣା ହଉ? ନିଜେ ସୟା ପୂଜାରୀ ଅଛେ। ଇ ମନ୍ଦିରର ପୂଜାରୀ? ହଁ। ଆରେ ଖଲିଆ ମୁଡ଼ାରେ କେନ୍ତି ବେଲବୁଡ଼ାକେ ଖପଲ, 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 ଖପଲ ଡୁଢା ଛେଦଉଥିଲୁ। ଇ ନଦୀରେ। ହଏ। ତେଲ ନଦୀ। ତେଲ ନଦୀ ଖଣିରେ। କଥା କସୁ ଗାର ମା, ମୁଇଁ ଟିକେ ହଁସା ପୂଜାରୀଟା କିନି। ଏଟା ପେଜେ ପୂଜାରୀ। ଯେ ପାଞ୍ଚ ରୁପି ଦେବ ତ? ଖର୍ଚ୍ଚା। ଆଗେ ମାମୁଁ, ଏ ତତେ କହିଦେମି ଖୁଲା ଖୁଲି। ଦେ, ଖୁଲି ଦେ। ଏ ତତେ କହିଦେମି ଖୁଲା ଖୁଲି ଗୋ ମୋର ନାଁଟା, ହଏ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୂତୀ ଛଏଲି। ଏ ବୁଆ, ତମର ନାଁ ସେ ଧୁତି? ଧୁତି ନାଇଁ ରେ, କାର ମୁହାଁ ଥୋ। କାଣା ସେ? ଦୂତୀ, ଦୂତୀ। ଏ, ଦୂତୀ, ଦୂତୀ। ତୁଇ ଖାନା ପିନା କରୁଛୁ କି ନି, ଟାଙ୍ଗ ହେଇଯାଉଛୁ। ମତେ ଆର୍ କିଏ ଦେଲା ରେ ମା, ଯେ ଖାଏମି। ପଲେଇ ଯିବୁ, ତୋର ଭାଗେ ଦେଖବୁ ଆର୍ ଅଣ୍ଟ ପାରି ଦେବୁ ଆର୍ ଦୁକାନ କେ ଦୁକାନ କେତେ ଖାଇବୁ ଯେ ଅଣ୍ଟ ପାରି। ମତେ କିଏ? ଏ ମାମୁଁ ଗୋ, ଆଖିରେ କଜଲ, କପାଲେ ସିନ୍ଦୁର। ହଁ, ହଁ, ହଁ। ମୋର ଆଖିରେ କଜଲ, କପାଲେ ସିନ୍ଦୁର। ମୋର ତ ବେକରେ ପତରି ମାଲି। ମୋର ତ ବେକରେ ପତରି ମାଲି ଗୋ ମୋର ନାଁଟା, ହଏ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୂତୀ ଛଏଲି। ଏ ଗୋ! ଆଁ? ଦୂତୀ ଛେଲି। ଛେଲି ନି ରେ, କାର ମୁହାଁ, ଦୂତୀ, ଦୂତୀ। ଦୂତୀ ଛେଲି ବୋଲ। ଦୂତୀ ଛଏଲି। ଦେ, ଦେବ କାଁ କରମି? କାଣା? ଦେବ କାଁ କରମି ବୋଲଛେ। କାଣା ସେଟା ଗୋ? ହେ ତମର ମାଲି ଗହନା କା କରମି ବୋଲଛେ। କାଲ ମୁହାଁ ଆମର ମାଲିକ ଏ ବୋଲେ ଦେଖ ତ ନଜର କର ଜାଗା ଝୁମରୁ ଚକକା। ହଁ, ମାଲା ରେ। ମାମୁଁ ଗୋ, ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ ମୋର ନାଁଟା, ହଏ ଗୋ ମୋର ନାଁଟା, ହଏ କି ମୋର ନାଁଟା ଦୂତୀ ଛଏଲି। ଆଖିନେ କଜଲ କପାଲେ ସିନ୍ଦୁର, ଆଖିନେ କଜଲ କପାଲେ ସିନ୍ଦୁର। ନାତି ନାତେନ୍ ଦେଖଲାନ ଆର୍ କେନ୍ତା ହଉଛେ ଦେଖ ତ ଗୋ। କାଁ କରବୁ? ଆଁ? ତତେ ମାମୁଁ ଗୋ। ମୋର ତ ବେକରେ ପତରି ମାଲି, ମୋର ତ ବେକରେ ପତରି ମାଲି ଗୋ, ମୋର ନାଁଟା, ହଏ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୂତୀ ଛଏଲି। ଏ ତତେ କହିଦେମି ଖୁଲା ଖୁଲି, ଏ ସବୁ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହଏ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୂତୀ ଛଏଲି। ନି ହେବୁ ହେନ୍ତା। ଶୁନେ ମୋର୍ ଜୀବନ ଆଉଛେ ଯାଉଛେ ଗୋ କକା, ଦେଖୁଛୁ ତ। ମାମୁଁ ଗୋ, ଏ। ଇ କାନୁ ନି ହେବାର, ଆମର ବଡ଼ ପିଲା ଟିକେ ନି ମାନୁଛେ। ମିଛେ। ହେନ୍ତା ନାଇଁ ମାମୁଁ ଗୋ। ଆଗୋ ସୁରେଶ ଗନ୍ଧର୍ବ ପିତା ମୋର ଗୋ ମା ମୋର ସୌଭାଗ୍ୟବତୀ। ଆଗୋ ମାମୁଁ ମା ମୋର ସୌଭାଗ୍ୟବତୀ। ଆଗୋ ମାମୁଁ ନା ଦେଇ ସ୍ୱର୍ଗଦୂତୀ। ସୁରେଶ ଗନ୍ଧର୍ବ ପିତା ମୋର ଗୋ ମା ମୋର ସୌଭାଗ୍ୟବତୀ। ଆଗୋ ମାମୁଁ ମା ମୋର ସୌଭାଗ୍ୟବତୀ। ଇ ଗୋଲକପୁରରେ ଗୋଲକବିନ୍ଦୁ ଗୋ ନା ଦେଇ ସ୍ୱର୍ଗଦୂତୀ। ଆଗୋ ମାମୁଁ ନା ଦେଇ ସ୍ୱର୍ଗଦୂତୀ। ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ମାରିଦେଲା ମା ଗୋ ଭାଇ ଗୋ। क्या क्या है? ଲନ୍ଦର ଫନ୍ଦର। ବୋଲେ ସେଟା क्या है? ତୁଇ ଅଣଗଥ ତ ପଛେ, ଆର୍ ଖୁତେ ହେସୁ ଗଛେ କାଁ ବସ୍। ମୁଇଁ ଯାହିଁ ଗଛ ଦେଖସି, ଦେଖିଛ? ତାହିଁ ଖୁତାସି। ତୁଇ ଲନ୍ଦର ଫନ୍ଦର ବଏଲେ କାଣା ଯେ ନାଇଁ ଜାନିଛୁ? ଲନ୍ଦର ଫନ୍ଦର ବଏଲେ, ପଚରେ ଦେଖ, ଆମର ଇ ଗାଁ ଥି ସବ୍ ଜାନିଛନ୍ ନା ଗୋ କକା। ମୁଇଁ ହଉଛେଁ ଛୁଆ ପିଲାର ମା। ଛୁଆ ପିଲାର ମା? ହଏ। ମୁଇଁ ଯେ ଦିନେ ଅଛ ତାଲି ଗାଁ। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ହଁ। ଆମର ମନୁଷଟା ଘୁଡ଼ା ମଦୁଆ। ଘୁଡ଼ା ମଦୁଆ? ହଁ ଦେ, ହାତ ଯୁଡ଼ି କରି ଧରି ଅଛେ। ଏ ପ୍ରଭୁ, ତୁଇ ଘୁଡ଼ା ମଦୁଆ କାହିଁ ହେଇଯାଇଛୁ? ହେ ମନୁଷ ମଦୁଆ ହେଲା ବୋଲିକିରି, ହେ ଯେନ୍ ଛୁଆ ପିଲା ଦୁଇଟା ଅଛନ୍ ଭୁକେ ମାରବୁ। ନାଇଁ ମା, ନାଇଁ ମା। ଯେନ୍ତି ହେଲେ ତ କୁଟୁମ ପୁଷ୍ପର ବ୍ୟବସ୍ଥା କରବୁ। ହଁ, ହଁ, ହଁ। ମୁଇଁ କେନ୍ତା କରସି ଜାନଛୁ? କେନ୍ତା? ତୋର ମାଇଝିକେ, ହେ ତୋର ମାଇଝିକେ, ହେ ତୋର ମାଇଝିକେ, ସେ ତୋର ମାଇଝିକେ, ଏନ୍ତି କରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ପାଲେ ଟୋଲ କରିଦେସି। ହଁ, ହଁ, ହଁ। ଆର୍ ସେନୁ କେନ୍ତା ହେସି? ପଲା ରୁଆ ହଉ, ଜୁੜ ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ହେଲେ, ହଁ। ମାଲିକ ମାନଙ୍କର ଟିକେ ଟୁରୁ ଟୁରୁ ଚାଲି ଯାଏସି। ଟୁରୁ ଚାଲି ଯାଏସି। ରେଟ୍ ଫେଟ୍ ପଠେଇ ଦେସି। ଆର୍ ତାକୁ ନିକେ ଠେଲି ଦେସି। ଠେଲେଇ ଦେଲେ ହାମା। ମାରେ ବାଘ ଧରା। ଠେଲି ଦେସି ବୋଲେ ନାଇଁ ବୁଝଲୁ? ଠେଲି ଦେଲେ ହାମା ହେନୁ ପଡ଼। ଛି, ଛି, ଇନେ ଯେତେ ମାଇକିନା ଅଛନ୍ ପଚରେଇ ଦେଖ, ମତେ ନାଇଁ ବୁଝିଲେ କୌଣସି କାମ କରନ୍ ନାଇଁ, ତୋର ମୁଡ ଖାଁ ବସ। ମୋର ମୁଡ କେ ଟପ୍ କରି ଧର। ଆ ଦେ ପଚରେ ଦେଖ ମାଇକିନା ମାନକୁ। ହଏ, ହେଟା ମାଇକିନା କାଁ? ହଁ, ଦେ ଆମର ପାର୍ଟି ହାଡ଼େ ବଇଛନ୍, ଆମେ ପାଖକେ ଆସୁ ନାଇଁ। ତତେ ହେତି ଲାଗି ଏନ୍ତା କାମ କରସି ବୋଲିକିରି ମାମୁଁ ଗୋ। ଇ ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଆମର ମାଇକିନା ମାନଙ୍କର ସର୍ଦାର ଅଛେ ମୁଇଁ। ସର୍ଦାର? ହଁ। କାଏଁ ଯେ ସେ ତମର ମେସା ହେଇଛେ? ଛି, କାର ମୁହେଁ ବାଘ ଧରା ଅଧା ବୟସ ନାସ ଯିବୁ ରେ ଦେବନୀ ଢୁଲିଆ। ମୁଇଁ କେଁ ରେ ସର୍ଦାର ଯେ ମୋର ମେଛା ଥିତା କାଁ ଗୋ କକା? ଆର୍ କାଏଁ ସର୍ଦାର ସେ? ମୁଇଁ ତ ଲେଡି ସର୍ଦାର, ଲେଡି ସର୍ଦାର ମାମୁଁ ଗେ। ମୁଇଁ ତ ଲେଡି ସର୍ଦାର, ଲେଡି ସର୍ଦାର। ଇ ବାଘ ଧରା ନେ କୁଣ ବି ନାଇଁ ହୋଲେ ଦେଖ ରେ, ଆଉ ତୋର ଭେନେ କେ ମତେ କହେସି। ଇ ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଓଏ! ଇ ରାଧା କୃଷ୍ଣ ସେବା ନୀତି ମୁଇଁ କରିଛେଁ। କର, କର, ପୁତା, କର। ମାମୁଁ ଗୋ, ଏ ଗୀତା କୁନା ମାରୁଥିସି ଭାଲି। ଏ ଗୀତା କୁନା ମାରୁଥିସି ଭାଲି ଗୋ, ମୋର୍ ନାଁଟା, ଏ ଗୋ ମୋର୍ ନାଁଟା, ଏ ମୋର୍ ନାଁଟା ଗୁଟି ସଏଲି। ଏ ତୋତେ କହିଦେଲି ଖୁଲା ଖୁଲି, ଏ ଗୋ ତୋତେ କହିଦେଲି ଖୁଲା ଖୁଲି ଗୋ, ମୋର୍ ନାଁଟା, ଏ ଗୋ ମୋର୍ ନାଁଟା, ଏ ମୋର୍ ନାଁଟା ଗୁଟି ସଏଲି। ଆଗୋ ମା ଗୋ, ଭାଇ ଗୋ, ତୁଇ ଜୀବନ ନାଇଁ ନେବୁ କାଁ ଗୋ? ଜୀବନ। ଯେ ମୋର୍ ନାଁ କାଁ ହେଲା କି ନାଇଁ? ବୁଆ ଗୋ, ତମର୍ ନାଁ? ହଏ। ମୋର ମନ ନାଇଁ। ଏତେ ତେ ଲୁକ ବାକର ମନ୍ କେ ଗଲା, ବାଘ ଧରା ତୋର ମନ୍ କେ ନାଇଁ ଯାଉଛେ? ହେ ଭିତରେ ସୋନାଲି ହେଲାନ, କାଣା କେ ମନ୍ କେ ଗଲା? ଇଏ ମା ଝୁମରୁଛ? ନାଇଁ ଝୁମର ଗୋ। ଯେ ମାମୁଁ, ଯଦି ଇଟା ମୋର୍ ନାଁ କାଁ ନାଇଁ ହେଲା, ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ମୋର୍ ଚାରି ଯୁଗ ନାଁ ଗୁଟ ଗୁଟ କରି ଖିନ ଖିନ କରି କହି ଦଉଛେ। ହେଲେ ପାଞ୍ଚଟା ରୁଟି ଦେବୁ ତ ଦେବୁ, ନାହେଲେ କାର ମୁହାଁକେ କୁଟମି ନ। ଏ ବୁଆ, କୁଟମି ନ ବୋଲା ରେ ବୁଆ। ଆର୍ କେନ୍ତା କରବୁ? ମାରି ନା ମା ମତେ। ଯେ ମାମୁଁ, ଆଁ? ସତେ ପାଞ୍ଚଟା ରୁଟି ଦେବ ତ? ଓଏ! ଇଟା କେନ୍ ତରାରେ ଅଛୁ ଆମେ କହ ତ? ଇଟା ଆମ ତେଲ୍ ନଦୀ ତ ଖଣିରେ ଅଛୁ। ତେଲ୍ ନଦୀ, ହଁ। ଆର୍ ଅଙ୍ଗ ନଦୀ ବୋଲଥିଲୁ। ନାଇଁ, ତେଲ୍ ନଦୀ, ଇଟା ତମର ତେଲ୍ ନଦୀ କି ନା? ହେଥିର୍ ଲାଗି ତେଲ୍ ନଦୀ ହିସାବରେ ତତେ ପଦେ କହିମି, ନାହେଲେ ତୁଇ ନାଇଁ ବୁଝବୁ। ନାଇଁ, ଆମରଟା। ଯେ ମାମୁଁ ଗୋ, ଆଗ ତେଲ୍ ନଦୀ ଚକା ପଥର, ଆର୍ ବନ୍ଧର କଇଁ ଫୁଲ ଗୋ ନାଗର, ନାଗର ମୋର ନାଗର। ତୁମର କାକା ଠାନୁ ବଡ ଗୋ ମାତୁ। ଭଲେ ତାରେ ନାତି ପାଇ କରୁଛେ ମତେ। ମାମୁଁ ଗୋ, ଆଗ ତେଲ୍ ନଦୀ ଚକା ପଥର, ଆର୍ ବନ୍ଧର କଇଁ ଫୁଲ ଗୋ ନାଗର, ନାଗର ମୋର ନାଗର। ଆର୍ କହିଦେମି ନାଁଟା ମୋହର। ଇଟା କାର୍ ଲାଗି ଗାଇନି ଜାନିଛୁ? କାର୍ ଲାଗି? ଆଦେ, ମୋର୍ ଦଦା ଲାଗି। ଆର୍ ଜାନି ଜାନି ସୁରୁ ମାମୁଁ, ଇ କେତେ ତୁ ପଚାର ଗୋ ନାଗର, ନାଗର ମୋର ନାଗର। ଏ ମା, ନାଇଁ ପଚରାଲେ ନାଇଁ ହୁଏ। ଆର୍ କହିଦେମି ନାଁଟା ମୋହର। କହିଦିଅ, କହିଦିଅ ପୁତା। ଆର୍ କହିଦେମି ନାଁଟା ମୋହର। ଏ ମା, କହିଦିଅ। ଆର୍ ତେଲ୍ ନଦୀର ଚକା ପଥର ବନ୍ଧର କଇଁ ଫୁଲ ଗୋ ନାଗର, ନାଗର ମୋର ନାଗର। ଆଜିକାଲିର ମୁନୁଷକେ ଉଶାସିଆ ନାଇଁ ଦେଖବୁ ରେ ଆଉ। ହାଁ? ମୁଇଁ ଯେ କେଡ଼େ କହ କହରେ କହୁଛେଁ, ଦିଅ ଗୋ କକା, ପାନି ଟିକେ ଦିଅ ପିଇବା। ଆଗୋ। ବିଚରା ମୋର୍ ଲାଗି ଆନୁଛେ। ପାନି ଟିକେ ଦିଅ। ମୁଇଁ ଯେ କେଡ଼େ କହ କହରେ କହୁଛେଁ। ଆର୍ ଜାନି ଜାନି ସୁରୁ ମାମୁଁ କେତେ ତୁ ପଚାର ଗୋ ନାଗର, ନାଗର ମୋର ନାଗର। ଆର୍ ଜାନି ଜାନି ସୁରୁ ମାମୁଁ କେତେ ତୁ ପଚାର ଗୋ ନାଗର, ନାଗର ମୋର ନାଗର। ଆର୍ କହିଦେମି ନାଁଟା ମୋହର, ଆର୍ କହିଦେମି ନାଁଟା ମୋହର। ଆଗ ଉଲକିଟେ ହଉଛେଁ, ବିହା ହେଲନ? ନାଇଁ। କିଏ ବନେଇଛେ ତମର ଯୁଡ଼ିକେ ପୁରା ଆକୁରେଟ୍ ଗୋ? ମା ଗୋ, ମୁଇଁ ବଡ଼ କି ମାନେ ବଡ଼ କହ ତ? ପୁରା ଦୁଇଟା ସମାନଟା। ମୁଇଁ ବଡ଼ ମାମୁଁ ଗୋ। ଆର ସତ୍ୟ ଯୁଗେ ଇନ୍ଦୁବାଲି ନାମ ହୋଇଥିଲା। ତ୍ରେତୟାରେ ସନୁ ସୀତା ଗୋ ଢୁଲିଆ ପିଲା। ଆର ସତ୍ୟ ଯୁଗେ ଇନ୍ଦୁବାଲି ନାମ ହୋଇଥିଲା। ତ୍ରେତୟାରେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ଆର୍ ଦ୍ୱାପର ଯୁଗରେ ହେଲା ଦୂତୀ ନାମ ଆମର ଗୋ ନାଗର, ନାଗର ମୋର ନାଗର। ଆର୍ ଦ୍ୱାପର ଯୁଗରେ ହେଲା ଦୂତୀ ନାମ ଆମର ଗୋ ନାଗର, ନାଗର ମୋର ନାଗର। କହିଦେଲି ନାଁଟା ମୋହର, ଆର୍ କହିଦେଲି ନାଁଟା ମୋହର। ଯେ ମାମୁଁ, ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ଗଲା, ହଁ। ତାରପରେ କେନ୍ ଯୁଗ ଆଏବା? ତାପରେ ଆଏବା ଯେନ୍ ବଇଥିନା ହେନେ ଦେଲେ ଖଲି। ହଏ, ଖଲି। କଲି ଯୁଗ ବୋଲବୁ। ଓହୋ, ତାରପରେ କଲି। ମାମୁଁ ଗୋ, ଆର୍ କଲି ଯୁଗେ ଲଲିତା ମୁଇଁ ସବର ନନ୍ଦିନୀ। ଆର୍ ବିଦ୍ୟାପତି ବ୍ରାହ୍ମଣର ଅଟଇ ଘରଣୀ। ଆର୍ କଲି ଯୁଗେ ଲଲିତା ମୁଇଁ ସବର ନନ୍ଦିନୀ। ଆର୍ ବିଦ୍ୟାପତି ବ୍ରାହ୍ମଣର ଜୀବନ ଦେଖି ରଖ ମନ ରଖ, ଉଗ୍ର ଜଡ଼େ ଏକ ରାଗ ନାଗର, ନାଗର ମୋର ନାଗର। ଆ ଲେଖି ରଖ ମନ ରଖ, ଉଗ୍ର ଜଡ଼େ ଏକ ରାଗ ନାଗର, ନାଗର ମୋର ନାଗର। ଆର୍ କହିଦେଲି ନାଁଟା ମୋହର, ଆର୍ କହିଦେଲି ନାଁଟା ମୋହର। ଆର୍ ତେଲ ନଦୀ ଚକା ପଥର ବନ୍ଧନ କହି ଫୁଲ ଗୋ ନାଗର, ନାଗର ମୋର ନାଗର। ହେ ତେଲ ନଦୀ ଚକା ପଥର ବନ୍ଧନ କହି ଫୁଲ ଗୋ ନାଗର, ନାଗର ମୋର ନାଗର। ଆର୍ କହିଦେଲି ନାଁଟା ମୋହର, ଆର୍ କହିଦେଲି ନାଁଟା ମୋହର। ମାମୁଁ ଗୋ, ମତେ କେନ୍ତା ମୋର୍ ନାଁ ଗାଁ ପଚରାଲ? ହଁ। ଆର୍ ତମକୁ ବି ହେନ୍ତା କଥାଟେ ପଚରାମି ବୁଝେ ମାମୁଁ ଗା। ଆରେ ମତେ କାଣା ପଚରାବ ଗୋ? ମା ଡରୁଛୁ? ନାଇଁ ଡରୁ। ଏରା ପିଲା ହିଁ କେନ୍ତା ଡରୁଛେ ତ ଗୋ କକା। ମତେ କହ। ଏରା ପିଲା ବୋଲେ ତାର ଜୀବନ ନାଇଁ ନ। ଏରା ପିଲାକର ସାହସ ରହେସି ଅଲଗା, ଆର୍ ମାଇକିନା ଟୁକେଲ ସାହସ ରହେସି ଅଲଗା ନା ରେ ଆଉ। ଆର୍ ହେ ମୋର୍ ବବା କେନ୍ତା ସେ ହେନ୍ତା ବୋଲଥା। କାଁ ବୋଲଥା? ମାଝି ମାନଙ୍କରଟା ଏଡ଼କି ଏଡ଼କିଟା, ମୁନୁଷ ମାନଙ୍କରଟା ସୁରୁ ସୁରୁ। ହଏ, ସାହସ ମାନେ ବଡ଼ ବଡ଼ଟା ସାନ ସାନଟା ଥିସି। ଇ ଜୀବ ମଧ୍ୟରେ ସମସ୍ତଙ୍କର ଜୀବନ ସମାନଟା। ହେଲେ କାହାକେ 80 ବର୍ଷ, କାହାକେ 60 ବର୍ଷ, କାହାକେ 20 ବର୍ଷ ଆୟୁଷ କାନ ଦେଇଥିସି। ହଁ, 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 ହଁ। ଯେ ହେନ୍ତା ନାଇଁ। କାଣା ପଚରାମି ବୋଲୁଛେ ଜାନିଛୁ? ହଁ। ହେ, ଦେଖ ତ। ମତେ କିଏ ଗୁଟେ ଯେ ଦୂତୀ, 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 ଦୂତୀ ବୋଲି ଡାକ ଦେଉଛେ। ଆର୍ କେ ଡାକବା ରେ? ହେ ଡାକ ଶୁନଲା ବେଲେ ମୋର୍ ଛାତି ନଜ ନଜ ଥରି ଯାଉଛେ। ନାଇଁ ଶୁନି ହାନୁ। ବେଦରା। ହେନ୍ତା ନାଇଁ ମାମୁଁ। ହେ! ଇଟା କେନ୍ ଏରିଆରେ ଅଛୁ ଜାନିଛୁ? ଇନେ ଯେତେ ଆଜ୍ଞା ମାନେ ବି ଅଛନ୍, ଇଟା ସମସ୍ତେ ଗୁଟେ ଗୁଟେ ଗୁରୁ। ଆର୍ ଇଟା ସବୁ ମାନେ ଗୁରୁ ମାଟିରେ ଅଛୁ ମାମୁଁ। ଯେତେ ଆଜ୍ଞା ମାନେ ବି ଅଛନ୍, ଇଟା ସମସ୍ତେ ଗୁଟେ ଗୁଟେ ଗୁରୁ। ଆର୍ ଆମର ଇନେ ପାଖେ ଆଖେ ବି ତ ଆମର ଗୁରୁ ମାନେ ଅଛନ୍, ଯେନ୍ଟା କି ଆମର ଚାନ୍ନା ଲାଗ ଗୁଟେ ଆଜ୍ଞା ଅଛନ୍। ଆଜି ଯେହେତୁ ତାଙ୍କର ପାଖେ ଅଛୁ, ତାଙ୍କର ଗୀତଟେ ଗାଏମା ମାମୁଁ ଗୋ। ହଁ, ହଁ। ମାମୁଁ ଗୋ, ଇ ସଡ଼କ ଉପରେ ଟ୍ରକ ଗଲା, ହେ, ଇ ସଡ଼କ ଉପରେ ଟ୍ରକ ଗଲା, ହେ ଦେଖ ତ ଜାନି ନାଇଁ ହେଲା। ହେ ମତେ ଦୂତୀ ବୋଲି ହେ ନିଶା ରାତି ମାକେ ଡାକୁଥିଲା। ଏ ମତେ ଦୂତୀ ବୋଲି ହେ ନିଶା ରାତି ମାକେ ଡାକୁଥିଲା। ଏତେ ଲୁକ ବାକ ଭିତରେ ତୁଇ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ, ତୋତେ ଧନ୍ୟବାଦ ଦଉଛେଁ ଗୋ ଢୁଲିଆ। କାଁ କରବୁ ରେ, ବାଧ୍ୟ ଥୁକବାର୍ ଲାଗି ପଡୁଛେ। ଭାଙ୍ଗ ବେଲେ ପେଛା ପେଛା ନ ଧରିଛେ ଗୋ କକା। ମାମୁଁ ଗୋ, ଏ କାଁ କଥା ହେଲା ରେ ପିଲା? କାଁ କଥା ହେଲା ରେ ପିଲା? ଦେଖ ତ ଜାନି ନାଇଁ ହେଲା। ଏ ମତେ ଦୂତୀ ବୋଲି ନିଶା ରାତି ମାକେ ଡାକୁଥିଲା। ଏ ମତେ ଦୂତୀ ବୋଲି ନିଶା ରାତି ମାକେ ଡାକୁଥିଲା, କେ ଡାକୁଥିଲା। ମାମୁଁ ଗୋ, ଆଗ ଶୁଇଥିନି ପଲଙ୍କରେ ମା କେଡ଼େ ସୁଖରେ। କଟିଲା ପରା ଏ ଡାକ ଗୋ ସୁଖେ କଟରେ। ଶୁଭେ କର୍ଣ୍ଣରେ। ସେ ଡାକ ଶୁନି କରି, ସେ ଡାକ ଶୁନି କରି, ମୋର ତ ନିଦ ଭାଙ୍ଗିଲା, ହେ ଗୋ ମୋର ତ ନିଦ ଭାଙ୍ଗିଲା। କିଏ କିଏ ଆଇଛ? ଏକଲା? ଇଏ ମା, ତୁମେ ଗୌତମକେ ଧରିକିରି ଆଉଛ? ତୁମେ ଗୌତମକେ ଧରିକିରି ବାଟ ଚାଲବ ବୋଲେ ମୋର ପାଖକେ ଆଇବ ନାଇଁ। ମାମୁଁ ଗୋ ଏ, ହେ ମତେ ଦୂତୀ ବୋଲି ନିଶା ରାତି ମାକେ ଡାକୁଥିଲା। ହେ ମତେ ଦୂତୀ ବୋଲି ନିଶା ରାତି ମାକେ ଡାକୁଥିଲା, କେ ଡାକୁଥିଲା। ହେ ଡାକ୍ ଶୁନଲା ବେଲେ ମତେ କେନ୍ତା ଲାଗୁଛେ ଜାନିଛୁ? ଏ ମା, କେନ୍ତା ଲାଗୁଛେ? କାର୍ ଲାଗି ଜାନିଛୁ? ହଁ। ଆଘର କଥା ମୋର୍ ମନେ ମା ସୋର୍ ପଡୁଛେ। ଏ ମା, ସେନୁ କେନ୍ତା ହେଲା? ତୋର ବାପ ନା ହେଲା। ସେନୁ କେନ୍ତା ହେଲା, କେନ୍ତା ହେଲା ବୋଲୁଛୁ? ମାମୁଁ ଗୋ, ହେ ଆଘର କଥା ମୋର୍ ମନେ ମା ସୋର୍ ପଡୁଛେ। ହେ ଗଲା କାନୁ ଡାକ ପରି ଗୋ କର୍ଣ୍ଣ ଶୁଭୁଛେ। ହେ ଆଘର କଥା ମୋର୍ ମନେ ମା ସୋର୍ ପଡୁଛେ। ଗଲା କାନୁ ଡାକ ପରି ଗୋ କର୍ଣ୍ଣ ଶୁଭୁଛେ। କାନ୍ଦା ନ ଲଗାଇ ଗୀତେ, କାନ୍ଦା ନ ଲଗାଇ ଗୀତେ, ମୁଇଁ ତ ଯାଏସି ଝାଁ କରି, ହେ ଗୋ ମୁଇଁ ତ ଯାଏସି ଝାଁ କରି, ମାକି ମୁଇଁ ଯାଏସି। କେନ୍ ଆଡ଼େ ଗଲୁ ଲେ? ବାଘ ଧରା ଇଟା ରାପିଆଟେ ବଲବୁ, ଆର୍ ସାଙ୍ଗେ ଧରିକିରି ଯିବୁ ତେଗରେ, ଆଉ ମତେ କହେସୁ ଗାଡ଼ିରେ। ଯେ ମାମୁଁ ଗୋ, ହେନ୍ତା ନି, ମୋର୍ ସାଙ୍ଗେ ଖା ଯିମା ଚାଲ୍। ତୋର୍ ସାଙ୍ଗେ କେ ଯିବା, କେତେବେଲେ ମାଡ଼ି ମୁଡ଼ା ଦେଲେ ପିଚକି ଯିମି। ହେ ରେ, ହଁ। ହେ ମତେ ଦୂତୀ ବୋଲି ନିଶା ରାତି ମାକେ ଡାକୁଥିଲା। ଏ ମତେ ଦୂତୀ ବୋଲି ନିଶା ରାତି ମାକେ ଡାକୁଥିଲା, କେ ଡାକୁଥିଲା। ମରଣ ହରିଆ। ମରଣ ହରା। ଦେଖୁଛୁ, ମୁଇଁ ତୋର କାଁ ବୋଲି ନାଁ ଧରମି ବୋଲିକିରି ଗୋ, କକା ମରଣ ହରିଆ ବଲସି। ତୁଇ ମୋର୍ ନାଁ ନାଇଁ ଧରଲେ, ମୁଇଁ ବି ତୋର୍ ନାଁ ନାଇଁ ଧରେ ବଲସି। ହେନ୍ତା ବଲଛୁ। ହଁ। ଯେ ମାମୁଁ, ହଁ। ଇନେ ମୋର୍ ଚିହ୍ନାର କେ ଜଣାର ଯାର କେ ଡାକି ଦେବା। ହଁ। ହେ ଗୋପପୁରର ଛୁଆ ବାବୁ, ବୁନା ବାବୁ, ସୁପା ବାବୁ, ଏଥିରେ କାଁ ମୋର୍ ଛୁଆ ବାବୁ ଗା? ଓହୋ, ସେଇ ଏଡ଼କି ବାବୁ। ହଁ, ଏଡ଼କି ବାବୁ ଥିସି। ହଁ। ଏଡ଼କି ବାବୁ ବଇଲି। ଏଡ଼କିଟା। ଆର୍ କାଁ ବଇଲି ସେ? ଚାଲ୍ ଯିମା, ଚାଲ୍। ମାମୁଁ ଗୋ, ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି ମା, ଗୃହ ବିରତି।